ସବୁ ସାଙ୍ଗମାନେ ଗୁଟେ ନେ ସାଙ୍ଗ ହେନୁ ଆଉ ବଡ଼ ଗିଫ୍ଟ ଗୁଟେ ଦେଇକରି ଧରିକରି ଗନୁ ଉପାସୁ ଭଞ୍ଜାକେ। ଆଉ ଏନ୍ତା ସବୁ ଭୁଜି ମାନେ ଚାଲିଛେ, ଏନ୍ତା ଖା ପିଆ କନୁ। ଆଗକେ ଦେଖ କଣ୍ଟିନ୍ୟୁ। ମୁଇଁ ସିଧା ବାହାରିନି ଗିଫ୍ଟ କିଣି ଯିବାକେ ରାମପୁରକେ ସିଧା ମୋର୍ ସବୁ ସାଙ୍ଗମାନକେ। ଇଟା ହଉଛେ ଆମର୍ ରାସ୍ତା, ଏନ୍ତା ନଜାରା ମୁଇଁ ଦେଖନି, ମୋର୍ ବାଇକ୍ ଧରନି, ଗାଡ଼ି ଷ୍ଟାର୍ଟ କରନି। ଇଟା ମୋର୍ ସେ ସାଙ୍ଗମାନେ, ଆଗେ ଗୁଟେ ଗାଡ଼ି ଗଲା ଦେଖ। ଏବେ ସିଧା ଆମେ ଯାଉଛୁଁ ରାମପୁରକେ। ଇଟା ରାମପୁରକେ ଗଲା ବେଲକେ ଏନ୍ତା ଏନ୍ତା ନଜାରା ମାନେ ପଡୁଛେ। ଡାଇରେକ୍ଟ ପଲେଇ ଆସ୍ନୁ ରାମପୁରକେ, ଯେନ୍ଟା କି ପଲେଇ ଆସ୍ନୁ ଆମେ ଗିଫ୍ଟ ଦୁକାନକେ, ଯେନ୍ଟା ବହୁତ ଫେନ୍ସି ଷ୍ଟୋର ଗୁଟେ ଅଛେ। ଦେଖୁଥିବେ ସାମନାନେ ବଢ଼ିଆ ବଢ଼ିଆ ଗିଫ୍ଟ ମାନେ ଅଛେ, ଇନକେ କିଣି ଆଇବ। ରାଧା କୃଷ୍ଣ ମାନେ ସବୁ, ଶିବ ପାର୍ବତୀର ବହୁତ ବହୁତ ବଢ଼ିଆ ଫ୍ରେମ୍ ମାନେ ଅଛେ, ଫଟୋ ଫ୍ରେମ୍ ମାନେ ସବୁ ଗୋଲ୍ଡେନ୍ ଫୋଲ୍ଡେନ୍ ଅଛେ, ବହୁତ ସୁନ୍ଦରଟା ମାନେ ଅଛେ। ଦେଖି ଦେଖ ସବୁଆଡ଼େ ମୁଇଁ କିନ୍ଦ୍ରେ କୁନ୍ଦ୍ରା କରି କ୍ୟାମେରା ଦେଖେଇ ଦଉଛେଁ। ଦେଖ, ଏନ୍ତା ସବୁ ନଜାରା ଅଛେ। ଫିଲହାଲ ତ ଇଟା ଆମେ ଉପରେ ଅଛୁଁ, ତଲର୍ ନଜାରା ଦେଖ କେତେ ବଢ଼ିଆ ଅଛେ। ଏବେ ଗିଫ୍ଟ ଧରି କରି ସିଧା ପଲାସୁଁ ଆମେ ଷ୍ଟେଜକେ। ତ ଆମେ ବି ଗଲା ପରେ ଷ୍ଟେଜକେ ଦେଖସୁଁ ଯେ ଉପାସୁ ଭଞ୍ଜାର ସାଙ୍ଗେ ସମସ୍ତେ ଫଟୋ ମାନେ ଉଠଉଥିସନ୍। ତ ଉପାସୁ ଭଞ୍ଜା ବି ହାତ ହଲେଇ କରି ଆମକେ ଇସାରା କରସନ୍ ଯେ ଆମର୍ ଷ୍ଟେଜ ପାଖକେ ଆସ, ଫଟୋ ମାନେ ହେମା ବୋଲି କରି। ଆମେ ସିଧା ଗିଫ୍ଟ ଧରି କରି ପଲେଇ ଯାଏସୁଁ। ଦେଖ, ସବୁ ସାଙ୍ଗ ମାନେ ଗୁଟେ ନେ ସାଙ୍ଗ ହେଇକରି କେତେ ବଡ଼ ଗିଫ୍ଟ ଦେଇ ଦେଇଛନ୍। ତ ଆମକେ ବହୁତ ଖୁସି ଲାଗୁଛେ କିନି ଆମର୍ ସ୍କୁଲ ଫ୍ରେଣ୍ଡ, ଯେନ୍ଟା କି ଆମର୍ ସାଙ୍ଗ ନେ ପଢୁଥିନୁ, ସମସ୍ତେ ଆଜ୍ ଗୁଟେ ସାଙ୍ଗେ ଠିଆ ହେଇଛୁଁ ଆଉ ଆଜ୍ ଭଞ୍ଜାର ଗିଫ୍ଟ ଦଉଛେ, ଏନ୍ତା ସେଲଫି ଫେଲଫି ଉଠାନୁ ଆଉ ସିଧା ପଲେଇ ଗନୁ ଆମେ ସେଲଫି ଉଠେଇ କରି ଡାଇରେକ୍ଟ ଭୁଜି ନିକେ। ଭୁଜି ନେ ସବୁ ଖାନା ପିନା ଏନ୍ତା ଚାଲିଥିଲା। ତ ସବୁ ସାଙ୍ଗ ମାନେ ହାଲୋ ହାଇ କରିଦେଲେ। ଦେଖ, ସମସ୍ତେ ଏଇଟା ବସିଛୁଁ। ତ ଇଆଡ଼େ ପାଏସ୍ ଆନଲେ, ଖଟା, ଦାଇଲ, ତରକାରୀ ଆସଲେ, ଲାଷ୍ଟକେ ଫାଇନାଲି ଆମର୍ ପାଖକେ ପହଞ୍ଚି ଗଲା ମାଂସ। ମାଂସ ଏବେ ପକାବି। ଦେଖ, ମାଂସ ପଡ଼ି ସାରଲା, ମାଂସ ପଡ଼ଲା ପରେ ଆମେ ଆରାମସେ ଖାଇଲୁ।